ଖାବାର୍। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବେ। ତ ଏଇଟା ଦେଖୁନ୍, ସକାଲୁ ସକାଲୁ ଆମର୍ ବ୍ରେକଫାଷ୍ଟ। ଆଜକା ଚକେଲ୍ ଆଉ ଚଟନି ବନେଇଛୁଁ। ଆଉ ଟିକେ ଆଜକା ବେଟରଟା କିନି ପିଠଉଟା ଟିକେ ଗିଲା ହେଇଯାଇଛେ, ମାନେ ଟିକେ ବେଶୀ ପାଏନ୍ ଦେଇଦେଇଛେ। ମୋର୍ ନାନୀ ବନାଲା ତ, ହେଥିର୍ଲାଗି ଟିକେ ବେଶୀ ପାଏନ୍ ଦେଇଦେଇଛେ। ବେଲେ ସୁରୁ ସୁରୁ କିନି ଦୁଇ ତିନିଟା ଚକେଲ୍ ଏନ୍ତା ନାଇଁ ଉଠକିଲା, ଖଣ ଖଣ ହେଇଗଲା। ସେନୁ ଫେର୍ ମୁଇଁ ବନାଲି ବେଲେ କିନି ଭଲସେ ଉଠକିଲା। ମୋର୍ ନାନୀ କିନି ଚକେଲ୍ ଆଉ ରୁଟିକେ ବନେଇ ନାଇଁ ଜାନେ ଭଲସେ, ଅଟା ବି ଟିକେ ଚିଟକିସି କିନି, ବେଲେ ପୁରା ଗିଲା କରିଦେସି। ଆଉ ମୁଇଁ ବନାସି କିନି ରୁଟି ଆଉ ଚକେଲ୍କେ, ବେଲେ ମୋର୍ ଟିକେ ଆଦତ୍ ରହିଗଲାନ କହ। ଆଉ ସେ ସକାଲର୍ ଖାନା ପିନା ସବୁ ବନାସି, ବାକି ଇଟା ମାନେ ଟିକେ ନାଇଁ ଜାନବାର୍ ହେତେ। ଚକେଲ୍ ବନେଇ ସାରି ଦେଇଥିଲିନ, ଆଉ ଇଟା ଦେଖୁନ୍, ମୁଇଁ ମୋର୍ ଲାଗି ନେଇଯାଇଥିଲିନ ବନେଇ କରି। ଆଉ ମୁଇଁ ଟିଭି ନାଇଁ ତ ମୋବାଇଲ୍ କିଛି ଦେଇକରି ବସିକରି ଖାଏସି। ତ ଆଜି ଥିଲା ରାମନବମୀ। ତ ରାମନବମୀର ସମସ୍ତଙ୍କୁ ଖୁବ୍ ସାରା ଶୁଭେଚ୍ଛା। ଆଉ ଆମେ ତ ପୂଜା ପାଠ ବି ନାଇଁ କରି କିଛି, ଆଉ ଆପଣମାନେ କରିଛନ୍ କି ନି ଯେ ଭଲ୍ ସେଲିବ୍ରେଟ୍ କଲେ କି ନି ରାମନବମୀ କହେବେ। ଆଉ ଆମେ କାଁ ହେଲେ ଯେ ନା କରି ଯେ ବି କହିଦଉଛେଁ ମୁଇଁ। ଆଉ ମୋର୍ ନାନା ଗୁଟେ ଖରାପ୍ ହେଇଯାଇଛନ୍, ମୋର୍ ବାପାର ବବାର ଝି ଗୁଟେ। ବେଲେ ନିଜର୍ ଅନ୍ ବେଲେ 7 ଦିନ୍ ତକ୍ ତ ପୂଜା ପାଠ କରି ନାଇଁ ବନେ, ହେ କି ନି କହ? ଆଉ ନିଜର୍ ଘରର୍ ଝି ହେ ବେଲେ କେନ୍ତା କରି ହେଲେ ବନବା? ବେଲେ ବିସର୍ ଫିସର୍ ଖାଇ ସାରଲା ପରେ ପୂଜା ପାଠ ହେବା। ଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କିନି ମୁନଗାର ଛାଲିକେ ଅଲଗେଇ ଦଉଥିଲି ବସିକରି। ଆଉ ଇଟା ଟିକେ ଥିଲେ କିନି ପିତା ପିତା ଲାଗ୍ସି କିନି, ହେଥିଲାଗି ବେଲେ ଅଲଗେଇ ଦଉଥିଲି। ମୋର୍ ମା କାଟି ଦେଇଥିଲାନ, ଆଉ ମୁଇଁ ଅଲଗେଇ ଦଉଛେଁ ଇଟା। ଇଟା ମାର୍କେଟ୍ ଦିନ ଆନିଥିଲା, ବେଶୀ ଟିକେ ଆନି ଆନିଥିଲା କିନି, ବେଲେ 2 ଦିନ୍ କରି କଲୁଁ। ସେଦିନ ବି କରିଥିଲୁଁ, ଆଜକା ବି କରୁଛୁଁ। ଆଉ ମୁନଗା ଆଲୁ ଭଜା ଖାଇବାର୍ କିନି ବଢ଼ିଆ ଲାଗୁଛେ ବି ଏଛେନ୍। ଇଟା ଦେଖୁନ୍, ଲଞ୍ଚ ବି ହେଇଯାଇଥିଲାନ, ଭାତ୍ ହେଇଯାଇଥିଲାନ, ଦାଏଲ୍ ହେଇଯାଇଥିଲାନ, ମୁନଗା ଆଲୁ ଭଜା ହେଇଯାଇଥିଲାନ। ଆଉ ଟିକେ ମୁନଗାଟା କିନି କମ୍ ଥିଲା, ବେଲେ ଆଲୁ ଟିକେ ବେଶୀ ଦେଇଦେଇଛେ, ମୁନଗା ଆଲୁ ଭଜା ହେଇଯାଇଥିଲାନ। ଆଉ ଇଟା ଦେଖୁନ୍, ଭେଣି ପାତଲ୍ ଘଣ୍ଟା ବି ହେଇଯାଇଥିଲାନ। ଆଉ ମୋର୍ ମା କିନି ଭେଣି ପାତଲ୍ ଘଣ୍ଟାକେ ବହୁତ ହି ଜାଦା ବଢ଼ିଆ ସେ ରାନ୍ଧସି ଆଉ ବହୁତ ଜାଦା ଟେଷ୍ଟି ବି ଲାଗ୍ସି। ବେସାର୍ ଦେସି ଆଉ ମସ୍ତ କରି ରାନ୍ଧସି ମୋର୍ ମା ଭେଣି ପାତଲ୍ ଘଣ୍ଟା। ଭେଣି ପାତଲ୍ ଘଣ୍ଟା, କର୍ଲା ପାତଲ୍ ଘଣ୍ଟା ମୋର୍ ମା ବହୁତ ବଢ଼ିଆ ସେ ରାନ୍ଧସି। ଆପଣମାନଙ୍କୁ ଦିନେ ଦେଖାମି କର୍ଲା ପାତଲ୍ ଘଣ୍ଟା ମୋର୍ ମା କେନ୍ତା କରି ରାନ୍ଧସି ଯେ ବହୁତ ହି ଜାଦା ବଢ଼ିଆ ଲାଗ୍ସି। କର୍ଲା ଭଜା ନୁ କିନି କର୍ଲା ପାତଲ୍ ଘଣ୍ଟା ଟିକେ ବେଶୀ ବଢ଼ିଆ ଲାଗ୍ସି, ବେଶୀ ପିତା ନାଇଁ ଲାଗେ କିନି, ହେଥିଲାଗି ଟିକେ ମସ୍ତ ଲାଗ୍ସି। ମାନେ ଆପଣମାନଙ୍କୁ ଟିକେ ଦିନେ ରେସିପି ଦେଖେଇଦେମି। ଆଉ ଏଇଟା ଦେଖୁନ୍, ମୋର୍ ନାନୀ ବାଢ଼ି ଦଉଥିଲା ଭାତ୍। ଆଉ ଗୋଟେ ଥାଲି ଦେ। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ନାନୀ ବାଢ଼ି ଦଉଛେ। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ଟାଇମ୍ ହେଇଯାଇଥିଲାନ, 5 ବଜି ଯାଇଥିଲାନ। ଆଉ ଏଇଟା କିନି ମୋର୍ ମା ସିଙ୍ଗଡ଼ା ବରା ଆନି ଦେଇଥିଲା ଘିନି କରି। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ମା କିନି ପାଏନ୍ ଭରୁଛେ। ଆଉ ଆପଣମାନଙ୍କୁ ମୁଇଁ ଗୁଟେ ଜିନିଷ୍ ଦେଖାମି। ଦେଖୁନ୍, କାଣା ମୁଇଁ ଜଗେଇଛେଁ ଯେ ଦେଖୁନ୍ ଟିକେ। ଇଟା କିନି ତରଭୁଜ୍ ଗଛ୍ ଏ। ଦେଖୁନ୍, ଛୋଟ୍ ଛୋଟ୍ ଅଛେ ଏଛେନ୍, 3 ଦିନ୍ ପହଲେନୁ ଦେଇଥିଲି। ଟା ହେଇଛେ, ଇଆଡ଼େ ଆଜକା ଦେଇଛେଁ ଇନ। ଆଉ ଇଟା ଦେଖୁନ୍, ହେଇଛେ ତରଭୁଜ୍ ଗଛ୍। ଆଉ ଗୁଟେ ଠାନେ ଦେଇଥିଲି, ବାକି ସେନ ନାଇଁ ହେଲା। ପାଏନ୍ ଟିକେ ଦେବାର୍ ଲାଗ୍ବା ଏଥି। ବେଶୀ ଟିକେ ଖରା କରୁଛେ କିନି ଯୁଡ଼େ ମରିଯାଇଛେ। ମୁରଝାଲା ମିଟା ହେଇଯାଇଛେ ଦେଖୁନ୍। ଏଇଟା ବି ହେଇଛେ ଦେଖୁନ୍, ଆଜକା ପୁରା ହେଇଛେ, ଏଇ ଦେଖୁନ୍। ଦେଖୁନ୍, ଇନ ଆଜକା ହେଇଛେ। ଇନ ବି ଦେବାର୍ ଲାଗ୍ବା। ଏଜକା କିନି ଇନ ଦେଇଛେଁ, ବହୁତ ସାରା ପୁରା ଜଗେଇ ଦେଇଛେଁ। କରଲା ତ ବହୁତ ଶୁଖି ଭିତରେ ଭିତରେ। ଇନ? ହଁ, ଭିତରେ ଭିତରେ। କରଲା ଦେଇ ଦେଇଛୁ? ହଁ, କିଛି ନା ଆସୁ ତ ଲୋକ କେନେ ଆସି ହେଲାନ ବେଟା। ଏନ୍ତା ନା ଯେ। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ଇଟା କିନି ଆଜ୍ ରାମନବମୀ ଥିଲା କିନି, ହେଥିଲାଗି ଆଜକା ଆମର୍ ପରାଥି କିନି ପ୍ରସାଦ ଆନସନ୍, ବାହାଟସନ୍, ଘରେ ଘରେ ସମସ୍ତଙ୍କୁ ଦେସନ୍। ଆଉ ଇଟା କିନି ଚନା, ଆଜକା ଖଇରୀ ଚନା ନି ଥିସି କେଁ, ସେଟା କିନି ଭଲସେ ଭାଜି କରି ଦେଇଥିଲେ ଇଟା ସମସ୍ତଙ୍କୁ, ଆଉ ବହୁତ ଜ୍ୟାଦା ବଢ଼ିଆ ଲାଗୁଥିଲା। ଆଉ ଇଟା ଦେଖୁନ୍, ସନ୍ଧ୍ୟା ହେଇଯାଇଥିଲାନ, ଆଉ ମୋର୍ ମା କିନି ଇଟା ତରକାରୀ କରବାର୍ ଲାଗି କିନି ପରିବା କାଟି ଦଉଥିଲା। ଆଉ ମିକ୍ସ ତରକାରୀ ଗୁଟେ କରବା, ଆଲୁ, ବେଗନ୍, ଚନା, ମାଖନ୍ ସବୁ ଦେଇକରି ତରକାରୀ କରବା। ଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ମା କିନି ତରକାରୀ ରାନ୍ଧି ଦେଇଥିଲାନ, ଆଉ ଇଆଡ଼େ ମୁଇଁ ରୁଟି ବନଉଥିଲି, ଆଉ ମଝି ମଝିରେ ଦେଖୁଥିଲି ତରକାରୀ ହେଲାନ କି ନି ଯେ, ବାକି ନାଇଁ ହେଇଥାଇନ। ଆଉ ଇଟା କିନି ସନ୍ତଲି ସନ୍ତଲି କରି ମୋର୍ ମା ରାନ୍ଧିଥିଲା, ଆଉ ବହୁତ ହି ଜ୍ୟାଦା ବଢ଼ିଆ ଲାଗୁଥିଲା ତରକାରୀ। ମୋର୍ ମା ଏନ୍ତିନ ରାନ୍ଧସି। ଆଉ ଇଟା ଦେଖୁନ୍, ଇଆଡ଼େ ମୁଇଁ ରୁଟି ବନଉଥିଲି, ରୁଟି ଆଉ ଇଟା ତରକାରୀ। ଇଟା ଥିଲା ଆଜିର ଆମର୍ ଡିନର୍। ଜଲ୍ଦି ସେ ଡିନର୍ ବନେଇ କରିକିନି ଆମେ ସମସ୍ତେ ଇଆଡ଼େ ବାରିଆଡ଼େ ବସ୍ସୁଁ ଆମର୍, ଆଉ ଭଲ୍ ଲାଗ୍ସି କିନି, ଥଣ୍ଡା ଥଣ୍ଡା ପବନ ଦଉଥିସି ବେଲେ ବହୁତ ଜ୍ୟାଦା ବଢ଼ିଆ ଲାଗ୍ସି। ସମସ୍ତେ ବସିଥିଲେ ଆଉ ଇଟା ମୁଇଁ ରୁଟି ବନଉଥିଲି ଆଉ ମୁଇଁ ବି ଯାଇକରି ବସ୍ମି ଏଛେନ୍। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ମୋର୍ ଖାଇବାର୍ ଲାଗି ବାଢ଼ି ପକେଇଥିଲିନ। ତ ଇଟା ଥିଲା ମୋର୍ ଆଜିର ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତୋର ଏଟା ପିଇ। କୁନୁ ଗିଲାସ ପିଇଦେସି? ଆଉ ଟିକେ ପିଇଦେ, ଆଉ ଟିକେ। ହେଲା। ବାପା ମାନଙ୍କର ବି ପିଇଦେସି? ହଁ, ଦୁଇ ଗିଲାସ ପିଇଲାନ, ଆଉ ଟିକେ ଦିଅ କହବା କଥା। ଦେ, ତିନ୍ ଗିଲାସ ପିଇଦେଲାନ ରେ ନିନି, ବାପା ମାନଙ୍କର। ବାପା ବାକି ପିଇଲାନି, ହେଁ? ଆଉ ପିଇବ କାଏଁ?